ମୋର୍ ଆଡ଼ୁ କହେମି ସରକାରକେ ଆମର୍, ମୋର୍ କଥା ଦୁଇ ପଦ୍। ମୋର୍ ନାଁ ହଉଛେ ମଦ, ମୋର୍ ନାଁ ହଉଛେ ମଦ, ମୋର୍ ନାଁ ହଉଛେ ମଦ। ମୋର୍ ଆଡ଼ୁ କହେମି ସରକାରକେ ଆମର୍, ମୋର୍ କଥା ଦୁଇ ପଦ୍, ମୋର୍ ନାଁ ହଉଛେ ମଦ। ସବୁଠାନେ ମଦ ବିକା ଚାଲିଛେ। ସରକାର ତୁଇ ଧଏନ୍, ମଦ ଚଲଉଛେ ସାରା ସଂସାରକେ, ଖରାପ ବଲକି ଅଏନ୍। ବୁଢ଼ା ଠାନୁ ପିଲା ଜହ ପିଉଛନ୍, ବୁଢ଼ା ଠାନୁ ପିଲା ଜହ ପିଉଛନ୍। ମଦଟା କେତନି କେତେ, ମଦୁଆର ସଂଖ୍ୟା ବଢ଼ି ଚାଲିଛେ। ନେ ଥାଇ ଆଘ ଏତେ, ନେ ଥାଇ ଆଘ ଏତେ, ନେ ଥାଇ ଆଘ ଏତେ। କଣ୍ଠାଘର ପିଉଛନ୍ 100ରୁ 90, ଆଁ କଲେ ଦିଶୁଛେ ଟଣ୍ଠି। ଆଜ୍ଞା, କଣ୍ଠାଘର ପିଉଛନ୍ 100ରୁ 90, ଆଁ କଲେ ଦିଶୁଛେ ଟଣ୍ଠି। ଧନ୍ ଥିଲା ଲୋକ୍ ପାର୍ଟି ବଲସନ୍, ଗରିବ ଲାଗି ଏ ଭାଟି। ଖରା ବର୍ଷା ଶୀତ ଜଣା ନାଇଁ ପଡ଼େ, ମଦକେ କରଲେ ଆଶ, ଖରା ବର୍ଷା ଶୀତ କିଛି ଜଣା ନାଇଁ ଯାଏ। ଠାଏ ଠାଏ ଖରା କରୁଥିବା ବି ମଦ ଦୁକାନ କେନୁ ଅଛେ, ସାଇକେଲ ମାରିକିରି ପଲେଇ ଯିମା। ସବ୍ ସମୟ ଯାତ୍ରୀ ବାବୁରେ, ବୁଆଲ ବୁଆ ଦାମ ଖରା ଦେଖୁଛୁ ଆର୍ ଭୋଗୁଛୁ ବୋଲବା। ପାଏନ୍ ବର୍ଷୁଥିବା ରୋଜ ରୋଜ, କିନ୍ତୁ ଯେ ମତୁଆଲେ ଚଡ଼କ ମରା ବି ତାକେ ଫରକ ନାଇଁ ପଡ଼େ, କି ବେଛୁ କୁଟିଆ ବି ନାଇଁ ଚାବନ୍, ଅଡ଼ୁଆ କଥା ବଲସିନି। କିନ୍ତୁ ସବ୍ ସମୟ ଯଦି ଜଣେ କି ଯୋଉ କରବ ଯାବେ ନା, ଡାକ୍ତରଖାନା ନେବେ ବି ସକାଳ ବେଲେ ଯିମା ବଲସନ୍ ଇଟା। ଅତଏବ ଖରା ବର୍ଷା ସେ ଜଣା ନାଇଁ ପଡ଼େ, ମଦକେ କରଲେ ଆଶ, ଆର୍ ଗୁହୁରି ଦୁକାନନୁ। ଖରା ବର୍ଷା ସେ ଜଣା ନାଇଁ ପଡ଼େ, ମଦକେ କରଲେ ଆଶ, ଗୁହୁରି ଗଦାନୁ ମଦ ଦୁକାନ ଥିଲେ ବି ଦୁରିଆ ଲାଗ୍ସି ପାସ୍। ଆଘ ପିଉଥିଲେ ବିହା ବରପନେ ଲୁକା ଚୁରା କରି ମଦ। ପ୍ରଫୁଲ୍ଲ ଆଜ୍ଞା, ଆଘ ବିହା ବରପନ ମାନକେ ଟିକେ ଟିକେ ନଉଥିଲେ ହୋ, ଇହାଦେ ବି ନଉଛନ୍। କିନ୍ତୁ ଇହାଦେ ବୈପ୍ଳବିକ ପରିବର୍ତ୍ତନ ଆସିଛେ। କେନ୍ତା ଦେଖୁନ୍, ଆଘ ପିଉଥିଲେ ବିହା ବରପନେ ଲୁକା ଚୁରା କରି ମଦ, ଏଭେ ପିଲେନ ମୁର୍ଦାର ପୁରାଥି, ଏ କିନି କହ ସତ୍। ଲାଶ ପଡ଼ିଛେ। ପାଇପ ଦେଖୁନ୍, ବିଦେଶୀଟା ବି ଦୁଇ ଚାରିଟା ଆନ୍। 3 ଘଣ୍ଟା 4 ଘଣ୍ଟା ଶୋଇ ବସି ହେବା ବୋ। ସତେ ତାର ଅମର ଆତ୍ମାର ସଦ୍ଗତି କାମନା ଲାଗି ଏସବୁ ପ୍ରୟୋଜନ ଆବଶ୍ୟକ, ନିତାନ୍ତ ଜରୁରୀ। ଧ୍ୟାନ ଦେବେ, ଆଘ ପିଉଥିଲେ ବିହା ବରପନେ ଲୁକା ଚୁରା କରି ମଦ, ଏଭେ ପିଲେନ ମୁର୍ଦାର ପୁରାଥି, ନେ କରୁతుଇ ସତ୍। ବିନ ମଦେ ଏବେ ମହାପୁରୁ ମାନେ ଉହଲିବାର ନାଇନ ପ୍ରଶ୍ନ। ସରପଞ୍ଚ ଆଜ୍ଞା, ଚାନ୍ଦା କେତେ ଦଉଛନ୍ ମୁଇଁ ନାଇଁ ଜାନି, କିନ୍ତୁ ସବୁ ଦେବାଦେବୀ ଆବାହନ କଲା ବେଲକେ ଚାର ଲୋକ, ବିସର୍ଜନ କଲା ବେଲକେ 2200, ବିସର୍ଜନ କଲା ବେଲକେ ଅନେକ କିସମର ଲୋକ ଡିଜେରେ ନାଚୁଛନ୍। ବିନା ମଦରେ ତ 15 ମିନିଟ ଅଧିକା ନାଇଁ ନାଚି ହୁଏ। ଓହୋ ହୋ ହୋ। ଡିଜେ ବାଲା ହଦରେ ନୁ ଯେ ନାଚିସ୍ ନେ ସରବାର। ଦେବୀ ଯାଇକରି ସେ ପହନର ଘାଟେ ଠିଆ ହେଇଛନ୍। ଡିଜେ ବନ୍ଦ ନାଇଁ ହେବାର, ନଚା ବନ୍ଦ ନାଇଁ ହେବାର। ସୋଇ ନାଚି ଦେଖ ତ, ସୋଇ ଦିନ ଆଜ୍ଞା। ଧ୍ୟାନ ଦେବେ। ବିନ ମଦେ ଏବେ ମହାପୁରୁ ମାନେ ଓହଲିବାର ନାଇନ ପ୍ରଶ୍ନ। ବିନ ମଦେ ଏବେ ମହାପୁରୁ ମାନେ ଓହଲିବାର ନାଇନ ପ୍ରଶ୍ନ। ଆର୍ କୀର୍ତ୍ତନିଆ ମାନେ ବି ଲେଗେଇ ବସଲେନ, ଆଶ୍ରି ଝେଲେନ କୃଷ୍ଣ। ଇହାଦେ କୀର୍ତ୍ତନ ଥି ବି ମଦଟା ପ୍ରମୁଖ ହେଇଗଲା। ହରେ ରାମ, ହରେ ରାମ, ରାମ ରାମ, ହରେ ହରେ। ଓହୋ ହୋ ହୋ। ଧ୍ୟାନ ଦେବେ, ବିନ ମଦେ ଏବେ ମହାପୁରୁ ମାନେ ଓହଲିବାର ନାଇନ ପ୍ରଶ୍ନ, କୀର୍ତ୍ତନିଆ ମାନେ ବି ଲେଗେଇ ବସଲେନ, ଆଶ୍ରି ଝେଲେନ କୃଷ୍ଣ। ଗୁରସ୍ ବିକା ହେସି ବୁଲି ବୁଲି କରି, ମଦ ଥିସି ତାର ଠାନେ। ଗୁରସ୍ ବିକା ହେସି ବୁଲି ବୁଲି କରି, ମଦ ଥିସି ତାର ଠାନେ। ଦିହର ଲାଗି କେନ୍ଟା ଜହ ଦରକାରୀ, ମୁଇଁ ଆଏଜ୍ ତକ୍ ନୁହେଁ ଜାନେ, ମୁଇଁ ଆଏଜ୍ ତକ୍ ନୁହେଁ ଜାନେ। ବିନା ମଦରେ ଭୁତିଆର ମିଲବାରଟା ମୁସ୍କିଲ ହେ ବଡ଼ା। ସଭେ ଭୁକ୍ତଭୋଗୀ ଆନ୍ ଆପଣମାନେ ଆଜ୍ଞା। 100-300 ଟଙ୍କା ଦେମି ବେଲେ କିଏ ନେବା? ସତେ। ଯେନ୍ଟା ଏକ୍ସଟ୍ରା ଖୁଲିକରି କହିନେ ବୋଲୁଛନ୍, ପୁଟା ଭଜା ଟିକେ ଆର୍ ପାପ୍ ଯୁଡ଼େ ଲେଖିନେ, ତୋର ଇଟା ଛଞ୍ଚା ନାଇଁ ରହେ, ତୋର ଇଟା କିଛି ନାଇଁ ରହେ ବୋଲୁଛନ୍। ଧ୍ୟାନ ଦେବେ, ବିନା ମଦରେ ଭୁତିଆର ମିଲବାରଟା ମୁସ୍କିଲ ହେ ବଡ଼ା। ନେତାକର ରେଲିରେ ଲୋକ ଦୁହାରା, ତାର ଠାନୁ ଜହ କଡ଼ା। କଂଗ୍ରେସ, ବିଜେଡି, ବିଜେପି ଯେତେବେଳେ ମିଟିଂ କରୁଛନ୍, କେତେ ଅସଲି କର୍ମୀ ଅଛେ ଚାଲ ଯିମା ବେଲେ, ମୋର୍ କବାର୍ ଅଛେ ବୋଲୁଛନ୍। ଫୁଲ୍ ସେନ 607 ବେଲେ ତୋର୍ ପାକ୍ ମାରି କରି ପଲେଇ ଯାଉଛନ୍। ଲାଲଟା ହେଲେ ବିଜେପି ହେ, ଶାଗଟା ହେଲେ ବିଜେଡି ହେ, ଧୋବଟା ହେଲେ କଂଗ୍ରେସ ହେ, କିନ୍ତୁ ପାୱାର ପ୍ଲସ୍ ଦରକାର ହେ। ସେଟା ସରକାର। ଧ୍ୟାନ ଦେବେ, ବିନା ମଦରେ ଭୁତିଆର ମିଲବାଟା ମୁସ୍କିଲ ହେ ବଡ଼ା। ନେତାକର ରେଲିରେ ଲୋକ ଦୁହାରା, ତାର ଠାନୁ ଜହ କଡ଼ା। ବିହା ବରପନ ହଉ କି କାରଜ ଘର, ବିହା ବରପନ ହଉ କି କାରଜ ଘର, ମଦଟା ହଉଛେ ମୂଲ। ବିନା ମଦରେ ସଭା ସମିତିରେ ଲୋକ ନାଇଁ ହେବାର ଠୁଲ। ମଦର ସାଙ୍ଗେ ଶିକାର ଫୁଟେ, ଆନିକରି ଯିଏ ଦେବା, କୁହା ନାଇଁ ଲାଗେ ନିମିଷଟାକେ, ନାଇଁ ହେଲା କବାର ହେବା। କିରିୟା କର ଯେ ମଦ ଛାଡ଼ବାରଟା ସହଜ ନୁହେଁ ସେ ହେତ୍କି। ଗଲା ବର୍ଷ ଶିବରାତ୍ରି ଦିନ ମୋର୍ ନିଜର ଘରର ପିଲାଟେ କିରିୟା କଲା। ମାସେ ପରେ ଫେର୍ ପିଉଛେ, ଫେର୍ କେନ୍ତା ପିଇଲୁ ବା ବୋଇଲି ଯେ, ଶିବା ଟିକେ ନିଶା ବାଲା ହେ କକା, ଆର ଶିବରାତ୍ରିକେ କେନ ତାର ଖାତା ପଟର ଅଡାବା, ହେତ୍କି ଦିନ ତ ପିଉଥିଲେ, ତୁଇ ମନା ନାଇଁ କରତ ବେଲେ। ମଦୁଆକେ ତୁମେ କହିପାରବ? ଧ୍ୟାନ ଦେବେ, କିରିୟା କଲେ ବି ମଦ ଛାଡ଼ବାରଟା ସହଜ ନୁହେଁ ସେ ହେତ୍କି। କଥାରେ ନାଇଁ ପାରୁ ମତୁଆଲକେ, ଜ୍ଞାନ ବାଣ୍ଟିସି ଯେତ୍କି। କବିମାନେ ବି ଆମେ ପରାସ୍ତ ହେଇ ଆସୁ, ଯେନ ମତୁଆଲ ଜୁଟି ଆସୁ। ହଲଧର ଆଜ୍ଞାକୁ ବି ସାହିତ୍ୟ ଉପରେ ଲୋକ ପ୍ରବଚନ ବୁଝାସନ୍। ଯଦି ମତୁଆଲ ଜୁଟିଛେ ଅନେକ ଜାଗାରେ, ଆଜ୍ଞା ନମସ୍କାର, ଆପଣଙ୍କର ମହାସତୀ ଉର୍ମିଳାରେ ଗୋଟେ ପଦଟେ ଏନ୍ତା ହେବାର କଥା। ଦରଅସଲ ଲୁକି କରି ଆମକୁ ଗାଡ଼ି ଭିତରକେ ପଲେଇ ଆବାର୍‌କେ ପଡ଼୍ସି। କୁଟୀର ଶିଳ୍ପର ମାନ୍ୟତା ଯଦି, କୁଟୀର ଶିଳ୍ପର ମାନ୍ୟତା ଯଦି ମଦକେ ଦିଆଯାତା, ଧ୍ୟାନ ଦେବେ, କୁଟୀର ଶିଳ୍ପର ମାନ୍ୟତା ଯଦି ମଦକେ ଦିଆଯାତା, ରନ୍ଧା ମଦଟା ଘରେ ଘରେ ପୁରା ପୁରା ଅଗଲି ଉଛଲି ଯାତା। ଟ୍ୟାପ୍ ଖୋଲି ନେଲେ ଘରମାନକେ, ବେସିନ୍ ନୁ ଟ୍ୟାପ୍ ଖୋଲି ନେଲେ ମଦ ବାହାରଲେ କେନ୍ତା ହେତା? ପାଏନ୍‌ର ବଦଲା। ଧ୍ୟାନ ଦେବେ, ଟ୍ୟାପ୍ ଖୋଲି ନେଲେ ଘରମାନକେ ବାହାରିତା ଯଦି ମଦ, ଟ୍ୟାପ୍ ଖୋଲି ନେଲେ ଘରମାନକେ ବାହାରିତା ଯଦି ମଦ, ମୁଡ଼ାଟେ ହେଲେ ବି ଅଁଟି ଯାତା, ମୁଡ଼ାଟେ ହେଲେ ବି ଅଁଟି ଯାତା, ଥିତା ଅଗବିର ହଦ୍, ଥିତା ଅଗବିର ହଦ୍। ମତୁଆଲ ସଂଖ୍ୟା ଯେତ୍କି ବଢ଼ବା, ନେତାକୁ ହେତ୍କି ଲାଭ। ମତୁଆଲ ସଂଖ୍ୟା ଯେତ୍କି ବଢ଼ବା, ନେତାକୁ ହେତ୍କି ଲାଭ। ଭୋଟ ରାଜନୀତିରେ ମଦର ଭୂମିକା ନାଇଁ ପାଇ ହୁଏ ଥାକ୍। ମଦ ବିକବାର୍ ଲାଗି ଦାୟୀ କିଏ? ଗାନ୍ଧୀ, ମହାତ୍ମା ଗାନ୍ଧୀ। ତିନିଟା ମାଗର ରଖିଥିଲା। ଖରାପ କଥା କହିବି ନାହିଁ, ଖରାପ କଥା ଦେଖିବି ନାହିଁ, ଖରାପ କଥା ଶୁଣିବି ନାହିଁ। ଗାନ୍ଧୀ ତିନ୍ ମାଗର। ମାନ୍ୟବର ମହାତ୍ମା ଗାନ୍ଧୀ, ତୁମେ ଜାତିର ପିତା, ଆଉ ଗୁଟେ ମାକର ତୁମେ କାଇଁ ନାଇଁ ରଖଲ? ସେ କହିଥିତା କି ନି, ଖରାପ ଜିନିଷ ଆମେ ନାଇଁ ପିଉ ବୋଲିକରି। ଯଦି ସେ କହିଥିତା, ଆମେ ମାନିଥିତୁ। ତୁମେ ନାଇଁ ରଖି ବୋଲିକରି ଯେନ୍ ଭୁଲ କଲ, ସେଥିର୍ଲାଗି ଆମକୁ ପିଇବାକେ ପଡୁଛେ। ଗାନ୍ଧୀ ବୁଢ଼ାର ମାକର ତିନିଟା, କହିଥିଲେ କଥା ତିନ୍। ଗାନ୍ଧୀ ବୁଢ଼ାର ମାକର ତିନିଟା, କହିଥିଲେ କଥା ତିନ୍। ଖରାପ ଜିନିଷ ନାଇଁ ପିଉ ବୋଲିଥିଲେ, କାଇଁ ଥିତା ଇ ଦିନ? ଶାସକ ହଉ କି ବିରୋଧୀ ଦଲ, ଶାସକ ହଉ କି ବିରୋଧୀ ଦଲ, ମଦର ଉପରେ ସବେ ଏକ। ଶାସକ ହଉ କି ବିରୋଧୀ ଦଲ, ମଦର ଉପରେ ସବେ ଏକ। ମଦକେ କରାଯାଉ ଜାତୀୟ ପାନୀୟ, କାଣା ହଉଛେ ଯେ ଦେଖ। ଭାଟି ବାଲା ବି ନେତା ଜାନି କରି ଓଜନ ଦେସି ହେତ୍କି। ଭାଟି ବାଲା ବି ନେତା ଜାନି କରି ଓଜନ ଦେସି ହେତ୍କି। ସ୍ଲିପ୍ କଲା କି ପାଉଚ୍ ଆସଲା, ଯାର କୁଟାଏ ଯେତ୍କି। ପ୍ରଫୁଲ୍ଲ ଆଜ୍ଞା ରନିଂ ସରପଞ୍ଚ ଆନ୍, 200 ପାଉଚ୍ ଆଏବା। ଯିଏ ହାରି ଯେ ସେ ଲେଖଲା 100ଟା କି 20ଟା ହେବା ନାଇଁ ହୋ। ସ୍ୱାଧୀନ ବାଲା ଗୁଟେ ବି ନାଇଁ ଦିଏ। ଭାଟି ବାଲା ଓଜନ ଜିନିଛେ, କେନ୍ ନେତାର କେତେ ଆଇବେ। ସେଥିର୍ଲାଗି ସମକିରର ସ୍ଲିପ୍ ଚଲସି। କାହାରିଟା ନାଇଁ ଚଲେ ବୋଲିକରି ଭାଟି ବାଲା ନାଇଁ କହେ। କିନ୍ତୁ ମନୁଷ୍ ଜାନିକରି ସ୍ଲିପ୍ ଗଲା କି ସେ 50 ଯଦି ଲେଖିଥିବ 10ଟା ଆଏସି ପରେ। 10 ଯଦି ଲେଖିଥିବ ସେଟା 100। ଇ ଗଣିତ ମୁଇଁ ନାଇଁ ସୋର କହିଥି। ଭାଟି ବାଲା ବି ନେତା ଜାନିକରି ଓଜନ ଦେସି ହେତ୍କି, ସ୍ଲିପ୍ ଗଲା କି ପାଉଚ୍ ଆସଲା, ଯାର କୁଟାଏ ଯେତ୍କି। ପତାକା ଉଡ଼ାର ମୁଖିଆ କୁନୁଆ, ଭାଟି ବାଲା ଏତ୍କେ ହଉ। ପତାକା ଉଡ଼ାର ମୁଖିଆ କୁନୁଆ, ଭାଟି ବାଲା ଏତ୍କେ ହଉ। ମନ୍ କି ବାତ୍‌ରେ ଭାଟି ବାଲା ଏତ୍କ, ମଦର ବାତ୍ ଦେଖ। ମୋର ଇନୁ ସରକାରକେ ପ୍ରସ୍ତାବ ହେ, ଗାଁର ମଝା ଖଲି ମଦ ଦୁକାନ ରହୁ। ସରକାର ଠାନେ ମୋର ଦାବି, ମହାପୁରୁ ଗୁଡ଼ି ପୂଜାରୀ ହାତେ ରହୁ ମଦ ଦୁକାନର ଚାବି, ପାଦୁକା ପାଏନ୍ ବାଗିର୍ ପୂଜାରୀ ଦେଉ, ଯାହାକେ ଯେତ୍କି ଦରକାର, ରାଜସ୍ୱ ଆସୁ ଏତେ ମାତ୍ରାରେ, ଅଥା ଛୁଟି ଯାଉ ସରକାର। ପତର କିନି ଯେନ୍ତା ଅକର୍ତ୍ତବ୍ୟ ବାହାରସନ୍, ଆଖିର୍ ହୁଇବାର ବେଲ୍ ନାଇଁ। ହେନ୍ତା ମହାପୁରୁ ଗୁଡ଼ି ପାଖେ ମଦ ଦୁକାନ ରଖଲେ, ପୂଜାରୀ ହାତେ ଚାବି ଦେଲେ, ହେନ୍ତା ରାଜସ୍ୱ ପତର କିନି ବାଗିର୍ ପଲେଇ ଆଏତା, ଓଡ଼ିଶାରେ ଆର୍ ଅଭାବ ନାଇଁ ରହେତା କି ବିଶ୍ୱ ବ୍ୟାଙ୍କ ଆମକୁ ଋଣ କରବାକେ ନାଇଁ ପଡ଼ତା। ଧ୍ୟାନ ଦେବେ। ଗାଁର ମଜା କରି ମଦ ଦୁକାନ ରହୁ, ସରକାର ଠାନେ ମୋର୍ ଦାବି, ମହାପ୍ରଭୁ ଗୁଡ଼ି ପୂଜାରୀ ହାତେ ରହୁ ମଦ ଦୁକାନର ଚାବି। ପାଦୁକା ବେନ୍ ବାଗିର ପୂଜାରୀ ଦେଉ, ଯାହାକେ ଯେତ୍କି ଦରକାର, ରାଜସ୍ୱ ଆସୁ ଏତେ ମାତ୍ରାରେ, କଥା ଛୁଟି ଯାଉ ସରକାର। ଦେଶର ଉନ୍ନତିରେ ମଦର ଭୂମିକା, ଦେଶର ଉନ୍ନତିରେ ମଦର ଭୂମିକା ସଥେ ଯଦି ଯହ, ବିରୋଧ କରି ଅପ୍ରିୟ ହେବାର ଠାନୁ ଚୁପଚାପ ତୁଇ ରହ। କୁକୁରା ଡକାନୁ ମଦ ପିଉଛନ୍, ପଛେ ରେତୁଛନ୍ କାଠି। କୁକୁରା ଡକାନୁ ମଦ ପିଉଛନ୍, ପଛେ ରେତୁଛନ୍ କାଠି। ଦିହର ଇଞ୍ଜିନକେ ମଦର ପେଟ୍ରୋଲ, ଜଲଦି ମିଶି ଯିବେ ମାଟି। ମୋର୍ ଯିବା। ମୋରି କବିତା କାହାକୁ କେନ୍ତା ଲାଗିପାରେ ବିସ୍ମିତା, ମୋରି କବିତା କାହାକୁ କେନ୍ତା ଲାଗିପାରେ ବିସ୍ମିତା, ଯେନୁ କେନ୍ତା ମତୁଆଲ ମାନେ ବି ମତେ କରିପାରନ୍ ବିସ୍ମିତା। ବିହାରରେ ଯଦି ମଦ ବନ୍ଦ ହେଲା, ଆଜ୍ଞା, ବିହାରରେ ମୋର୍ ମିତ ବନ୍ଦ କରିନେଲେ ନୀତିଶ କୁମାର, ଆମେ ନୀତିଶ ଆଚାର୍ଯ୍ୟ। ଯଦି ବିହାରରେ ମଦ ବନ୍ଦ କରି ଫେର୍ କା ଇଲେକ୍ସନ ଜିତିକରି ଆଇଛନ୍, ସେ ଯଦି ବନ୍ଦ କରବାର ସାହସ ରଖି ପାରଲେ, ମୁଇଁ ଲେଖବାର ସାହସ କାଇଁ ନାଇଁ ରଖି? ଅତଏବ ଧ୍ୟାନ ଦେବେ, ବିହାରରେ ଯଦି ମଦ ବନ୍ଦ ହେଲା, ଓଡ଼ିଶାରେ କାଁ କରି ନାଇଁ? ବଡ଼ଭାଗୀ ଅପରାଧ ନିଶାର ଲାଗି ଚିନ୍ତା କାହାରି ନାଇଁ। ମାତୃ ସମାଜ, ଶେଷର ତିନି ଚାରି ପଦ ଅଛେ ଆପଣମାନଙ୍କର ଲାଗି। ମାତୃ ସମାଜ ଉପରେ ଅତ୍ୟାଚାର, ମାତୃ ସମାଜ ଉପରେ ଅତ୍ୟାଚାର, ପିଇବାର ଲୋକ ପିଉଛେ। ମାତୃ ସମାଜ ଉପରେ ଅତ୍ୟାଚାର, ପିଇବାର ଲୋକ ପିଉଛେ। ଯେତେବେଲେ ଦେଖ ଗାଇଲ ଗୁଲମାଲ, ଇଜତ ମତ ସବୁ ସାରୁଛେ। ମରେ ମୃତ୍ୟୁ, ଦରେ ଦରିଦ୍ର, ମରେ ମୃତ୍ୟୁ, ଦରେ ଦରିଦ୍ର, ଦୁହିଟା ମିଶିକରି ମଦ। ମରେ ମୃତ୍ୟୁ, ଦରେ ଦରିଦ୍ର, ଦୁହିଟା ମିଶିକରି ମଦ। ଜାନଲା ଉତାରୁ ବି ଯିଏ ପିଇବା, ତାର ଲାଗି ନାଇଁ ନଫରତ। କବିତାର ଶେଷ ପଦ। ମଦକେ ଯଦି ସଥର ବିରୋଧେ, ମା ବହେନ ମାନେ, ହୁଲୁଲି ପଡ଼ବା, କବିତା ସାନ। ମଦକେ ଯଦି ସଥର ବିରୋଧେ, ମଦକେ ଯଦି ସଥର ବିରୋଧେ, ହୁଲୁଲି ସାଙ୍ଗେ ପଡ଼ୁ ତାଲି। ମଦକେ ଯଦି ସଥର ବିରୋଧେ, ହୁଲୁଲି ସାଙ୍ଗେ ପଡ଼ୁ ତାଲି, ନିଶା ଫାଙ୍କଲା କି, ନିଶା ଫାଙ୍କଲା ବି ମତୁଆଲ ଗୁଟକ, ଲାଜେ ନେ ପାରୁ ଚାଲି, ଲାଜେ ନେ ପାରୁ ଚାଲି, ଲାଜେ ନେ ପାରୁ ଚାଲି, ଲାଜେ ନେ ପାରୁ ଚାଲି। ଧନ୍ୟବାଦ।